ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ନାଁ ହଉଛେ ସୋନମ୍ ପଣ୍ଡା ଅର୍ ମୁଇଁ ନୂଆ ବ୍ଲଗ୍ ଚ୍ୟାନେଲ୍ଟେ ଇହାଦେ ଖୋଲିଛେଁ, ଯେନ୍ଟା କି ଆମର୍ ଗାଁ ଥି ମନ୍ଦିର୍ ପ୍ରତିଷ୍ଠା ହଉଥିଲା, ହେଥିର୍ ଭିଡ଼ିଓ ଗୁଟେ ଅପଲୋଡ୍ କଲା ହେଇଛେ 2 ଦିନର୍ ପହଲେ। ଆଉ ହେନ୍ତା କିଛି ମୁଇଁ ଇହାଦେ ଗୁଟେ ଭିଡ଼ିଓ ଅପଲୋଡ୍ ନାଇଁ କରବାର୍। ଇହାଦେ ଇଟା ମୋର୍ ଫାର୍ଷ୍ଟ। ଅର୍ ମୁଇଁ ଇହାଦେ ମୋର୍ ମ୍ୟାରେଜ୍ ହେଇଗଲାନ, ବୋଇଲେ 1 ସାଲ୍ ହଉଛେ ମୋର୍ ମ୍ୟାରେଜ୍‌କେ। ଇହାଦେ 2 ମହିନା ଗଲେ 1 ସାଲ୍ ହେବା ମୋର୍ ମ୍ୟାରେଜ୍‌କେ। ବୋଇଲେ ମୁଇଁ ଘରେ କାଣା କର୍ମି ଥାଇ ଥାଇ ବସିକରି ବୋଲି ମୁଇଁ ଇଟା, ମୋର୍ ହଜବେଣ୍ଡ କହେଲେ ନୂଆ କିଛି ତ ନାଇଁ କରବାର୍, ଘରେ ଥାଇକରି ୟୁଟ୍ୟୁବ୍ ଚ୍ୟାନେଲ୍ଟେ ହେଲେ ବ୍ଲଗ୍ ଚ୍ୟାନେଲ୍ଟେ ଖୋଲ ଯେ ନିଜେ ତୁମର୍ ନିଜର୍ ରୁଟିନ୍ ତୁମର୍ ସବୁ କରିପାରବ ଆଉ ଦେଖେଇ ବି ପାରବ ଆର୍ ତୁମର୍ ଟାଇମ୍ ପାସ୍ ବି ହେଇଯିବା ଅର୍ ଲୋକ୍ ଜାନବେ ବି ତମକୁ ବହୁତ୍ କିଛି ହେନ୍ତା। ହେଥିଲାଗି ମୁଇଁ ନୂଆ ବ୍ଲଗ୍ ଚ୍ୟାନେଲ୍ଟେ ଖୋଲ୍ଲି ଇଟା, ଯେନ୍ଟା କି ମୋର୍ ଯେତେ ରୁଟିନ୍ ହେବା ମୁଇଁ ତମକୁ ମାନକୁ ଦେଇପାରମି। ଅର୍ କାଣା କହେସନ୍, ସବୁ ମୋର୍ ଯେତେ ହେବା ମୋର୍, କାଏଁକି ଆମେ ଘରେ ଚାର୍ ଲୋକ୍ ରହେସୁଁ, ମା, ପାପା, ଏନେ ମୋର୍ ଶାଶ୍, ଶଶୁର୍, ମୋର୍ ହଜବେଣ୍ଡ ଆଉ ମୁଇଁ କରି। ବେଲେ ପାପା ଯାଏସନ୍ ତାଙ୍କର୍ ବିଜନେସ୍ ସାଇଡ଼୍‌ର, ତାଙ୍କର୍ ବି କାମ୍ ଅଛେ, ସେ କ୍ୟାଟରିଂ ବଗେରା କରସନ୍। ଆଉ ଆମର୍ ସରେଇପାଲିନ ସପ୍‌ଟେ ଅଛେ, ପୂଜା ସାମଗ୍ରୀ ଦୁକାନ୍ ସପ୍‌ଟେ ଅଛେ, ବେଲେ ହେତି ହଜବେଣ୍ଡ ଯାଏସନ୍ ଆଉ ସଖାଲୁ 8ନୁ ଯାଏସନ୍ ଯେ ରାତିର୍ 8 ବଜେ ତକ୍ ଆଏସନ୍ ତାପନେ। ବେଲେ ଘରେ ମୁଇଁ ଆଉ ମା ଦୁଇଟା ଏକ୍ଲା ହିଁ ଯାଏସୁଁ। ମା ବି ଜହ କାମ୍ କବାର୍ ବେଲେ ଆମର୍ ଜହ କାମ୍ କବାର୍ ହିଁ ନାଇଁ ଥାଏ, ରାନ୍ଧ ବାଢ଼, ଖାନା ଖ, ଶୁଅ ଖାଲି ଥିସି। ବେଲେ ମୁଇଁ ଟିକେ ଜହ ବୋର୍ ହେଇଯାଏସି। ବେଲେ ମୁଇଁ ଇଟା ସୋଚ୍ଲି କି ମୋର୍ ଇ ଭିଡ଼ିଓ ଦେଇ ଦେଇ ହେଲେ ମୋର୍ ଟାଇମ୍ କଟିଯିବା ବୋଲି ମୁଇଁ ତମକୁ ମୋର୍ ସବୁ ରେସିପି ମାନେ ବି ଆଗ୍‌କେ ବତାମି। ଆଉ ତୁମେ ମାନେ ସୋଚୁଥିବ କି ମୁଇଁ ଇଟା ଏତେ ତିଆର୍ ହେଇକରି କରି ମୁଇଁ ନୂଆ ଭିଡ଼ିଓଟେ କାଞ୍ଜି ବନଉଛେଁ ବୋଲି। ଏନ୍ତା ନୁହେଁ। ଇହାଦେ ଆମେ ଯିମୁ, କଲସ୍ ଯାତ୍ରା ହଉଛେ ଆମର୍ ଗାଁ ଥି, କୀର୍ତ୍ତନ ହେବା, ବେଲେ ଆମେ ମୁଇଁ ଆଉ ମା କରି କରି ଯିମୁ। ଅର୍ ହେଥିଲାଗି ମୁଇଁ ଇଟା ସବୁ ତିଆରି କରିଛେଁ, ଇଟା ମାନେ ସବୁ ଚିଜ୍। ଅର୍ ମୁଇଁ ତମକୁ ଆଗ୍‌କେ ବତାମି କି କେନିରେ ମୁଇଁ ମୋର୍ ମା ବାପା ସମକୁ ମିଲାମି, ମୋର୍ ଶାଶ୍ ଶଶୁର୍‌କେ ବି ଆଗ୍‌କେ ମିଲାମି। ଆଉ ହେବା ବେଲେ ମୁଇଁ ଆମର୍ ସପ୍‌କେ ବି ନେଇକରି ଯିମି, ଦୁକାନ୍ ସରେଇପାଲିକେ ବି ତମକୁ ମାନକୁ। ଆଉ କମେଣ୍ଟ କରବ କି ମୋର୍ ଭିଡ଼ିଓ ମାନେ ଅଗର୍ ତୁମେ ମାନେ ଆଗ୍‌କେ ମତେ କହଲେ ମୁଇଁ ଆଗ୍‌କେ ୱେନ୍ ୱେନ୍ ଭଲ୍ ଭଲ୍ ଭିଡ଼ିଓ ଦେମି ତମକୁ। ଅର୍ ହେଇ ସକବା ବେଲେ ମୋର୍ ଭିଡ଼ିଓକେ ଟିକେ ଆଗ୍‌କେ ବଢ଼ାବ, ତାକି ମୁଇଁ ଆଉ ସବୁ ଚିଜ୍ ଦେଖ୍ମି, ଆଗ୍‌କେ ବଢ଼ବାର୍ ମତେ ଖୁଦ୍‌କେ ଦେଖ୍ମି ବେଲେ ଟିକେ ୱେନ୍ ଲାଗ୍ବା ଆଉ ମୁଇଁ ତମକୁ ନୂଆ ନୂଆ ଭିଡ଼ିଓ ଆନିକରି ଦେମି। ଅର୍ ମୋର୍ ପୁରା ଡେଲି ରୁଟିନ୍ ତମକୁ ମାନକୁ ସେୟାର କରମି ସମକୁ। ଆଉ ତମେ ବି ପୁରା ତମର୍ ସାଙ୍ଗମାନକୁ ଯାହାକେ ଯେତ୍କି ହେବା ତମେ ପୁରା ସେୟାର କରବ ମୋର୍ ଭିଡ଼ିଓକେ ଆଉ ଆଗ୍‌କେ ଟିକେ ବଢ଼ାବ, କାଏଁକି ମୁଇଁ ବି ଘରେ ଏନ୍ତେ ବସିକରି ବୋର୍ ହଉଥିଲି, ଯେନ୍ଟା କି ମୋର୍ ବି କିଛି ହେବା। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍ ଇଟା ମୁଇଁ ଏଲି ଇହାଦେ କଲସ୍ ଯାତ୍ରାନୁ, ହେଥିର୍ ଭିଡ଼ିଓ ମୁଇଁ ତମକୁ ପଛେ ଦେମି। ଇହାଦେ ମା ଆଉ ମୁଇଁ ଯାଇଥିଲୁ କଲସ୍ ବୁହି, ଅର୍ ହେଥିର୍ ଭିଡ଼ିଓ ମୁଇଁ ତମକୁ ଆଇଲେ ପଛେ ଟିକେ ଦେମି। ଇହାଦେ ମୋର୍ ମା ଆଉ ମୋର୍ ବାପା ଆଇଛନ୍, ତ ମୁଇଁ ତମକୁ ମିଲାମି ମୋର୍ ମା ବାପା ଆଉ ମୋର୍ ଶାଶ୍ ଶଶୁର୍, ମୋର୍ ବାପା, ତିନି ଚାରି ଲୋକର୍ ସାଙ୍ଗେ ମିଲାମି। ଇଟା ମୋର୍ ଶାଶ୍ ବେଲେ ମୋର୍ ମା, ଆମେ ଚାର୍ ଲୋକ୍ ଖାଲି ରହେସୁଁ ଘରେ। ମୋର୍ ମା, ସେ ମୋର୍ ଶାଶ୍, ମୋର୍ ଶଶୁର୍ ଆଉ ମୋର୍ ମା ଆଉ ମୁଇଁ। ଆଉ ମୋର୍ ହଜବେଣ୍ଡ ଯାଏସନ୍ ସରେଇପାଲି, ସପ୍ ଅଛେ ଆମର୍ ସରେଇପାଲିନ। ତ ରାତି ସକାଲର୍ 8ନୁ ଯାଏସନ୍ ଯେ ରାତିର୍ 8କେ ଆଏସନ୍। ବେଲେ ଆମେ ଦୁଇଟା ଖାଲି ଥିସୁଁ। ଏଥର ଆମର୍ ଦୁଇ ଜଣଙ୍କର୍ ଭିଡ଼ିଓ ମାନେ ତମକୁ ଦେମି ମୁଇଁ, ସବୁଦିନ ଦେସି। ଆଉ ଇଟା ମୋର୍ ମା, ଦେଖ, ଇଟା ମୋର୍ ମା। ମାର୍ ଫଟୋ ନାଇଁ ଦିଖବାର୍ କେ, ଇଟା ମୋର୍ ମା। ଇହାଦେ ଇସନ୍ ମା ବାପା ମୋର୍ ଲାଗି ଆମ୍ ଉମି ନେଇଛନ୍, ବହୁତ୍ ସାରା ସାମାନ୍ ମାନେ ନେଇଛନ୍, ବେଲେ ମୁଇଁ ତମକୁ ସାମାନ୍ ମାନେ ବି ଦେଖାମି। ଆଉ ତମକୁ ହେବା ବେଲେ ଫଟୋ ଘିଚି କରି ଭେଜି ନେମି ଯେ ତୁମେ ମାନେ ବି ହେତି ଖେଇ ପାରୁଛ ଆମ୍ ମାନକୁ ଦେଖି ଦେଖି। ମୁଇଁ କୀର୍ତ୍ତନ ଇନ ଯେତେ କୀର୍ତ୍ତନ ହଉଛେ ସବୁ ମୁଇଁ ତମକୁ ଦେଖାମି। ଏଜ୍ ତ କଲସ୍ ବୁହା ହେଲା, ଆମେ ଆସ୍ଲୁ ନ ଏଇଟା କଲସ୍ ବୁହାନୁ। ଅର୍ ଏଇଟା ଭିଡ଼ିଓ ମାନେ ମୁଇଁ ତମେ ବନେଇ ନଉଛେ ଟିକେ ଟିକେ। ଅର୍ ହେନ ଯିମୁ, କୀର୍ତ୍ତନ ମାନେ ହେବା, ଆଉ ହେନ ବି ଆମର୍, ହଁ, କଲସ୍ ଯାତ୍ରା ବି ମୁଇଁ ଭିଡ଼ିଓ ତମକୁ ଦେଇଛେ, ଅପଲୋଡ଼ ନୁହେଁ କରେ, ମୁଇଁ କରିଛେ, କର୍ମି ବେଲେ ହେଟା ବି ମୁଇଁ ତମକୁ ଦେଖାମି, ମୁଇଁ ଆଉଛେ। ହାଏ କହ, ହ୍ୟାଲୋ କହ। ହ୍ୟାଲୋ। ହଁ, ଇଟା ମୋର୍ ବାପା ବେଲେ ମୋର୍ ଶ୍ୱଶୁର। ଅର୍ ଆମେ ତାପନେ ବି ଯାଏସନ୍, କେଟରିଂ କାମ୍ କରସନ୍, ହମେଶା ବିଜି ଥିସନ୍, ଘରେ ନାଇଁ ଥାନ୍। ଆଉ ଇଟା ବାପା ନେହା ଦେଇଛନ୍, ମୋର୍ ଲାଗି ଆମ୍ ନେଇଛନ୍, ଆଉ ରସଗୋଲା ନେଇଛନ୍, ଇହାଦେ ସବୁ ଚିଜ୍ ନେଇଛନ୍। ବେଲେ ମୁଇଁ ତମକୁ ସାମାନ୍ ମାନେ ବି ଦେଖାମି ଇହାଦେ। ଅର୍ ଆଜ୍ ଦୁହି ବାପା ନାଚବେ କୀର୍ତ୍ତନ, ହେଟା ବି ତମକୁ ଦେଖାମି। ଇହାଦେ ନାଚବେ ଯେତେବେଲକେ ନାମ ଧରା ହେବା। ଆଉ ବାପା ଯିବେ 6 ବଜେ, କାଏଁକି ତାକର ଆମର୍ ମନ୍ଦିର ପୂଜା ବି ଅଛେ ନି, ତ ହେଟା ପୂଜାରୀ ଗୁଟେ କହେଲେ ଯେ ସେ ନାଇଁ କରେ କହେଲା ବେଲେ ତାପରେ ମନ୍ଦିର ପୂଜା କରି ଯିବେ, ଆଉ ଦୁଇଟା ନାଚବେ ଘେ, ଆଉ ଫିର୍ ମନ୍ଦିର ପୂଜା କରି ଯିବେ। କହ ଗୋ, କିଛି କହ। ହଁ, ଆମର ଯିମୁ 3 ବଜେ ଘର, ଫେର୍ ଆସିମୁ କାଲି 5 ବଜେ। ହଁ। ଆଜି ବୈତାଲରେ କୀର୍ତ୍ତନ ନାଚମୁ, ନାମ ଧରମୁ, ଆଉ ଦୁଇ ସମଧି ହଲ୍ ନାଚମୁ। ହଁ। ଉଦଣ୍ଡ କୀର୍ତ୍ତନ ହେବ। ହଁ। ହଁ, ପ୍ରେମ କୀର୍ତ୍ତନ। ପ୍ରେମରେ ନାଚ ଗାନା ହେବ। ହଁ। बोलो वृंदावन बिहारी लाल की जय। ଦୁଇ ସମଧିକେ ଦେଖ। ରାଧେ ରାଧେ। ରାଧେ ରାଧେ। ହଁ, ହେଲା। ଠିକ୍, ଠିକ୍।